ଜୁହାର, ଜୟ ମା ସମଲେଇ। ଆଜ୍ ଚାଲ ଯିମା ଆମର୍ କିଚେନ୍‌କେ, ମୁଇଁ କାଣା ବନାମି ଯେ ଦେଖାମି। ଆସିଗଲି, ଦେଖ, ଏଇଟା ମୁଇଁ ଫାଇନାଲି କିଚେନ୍‌କେ। ଇହାଦେ ମୁଇଁ ଗ୍ୟାସ୍ ଅନ୍ କରମି। ଆର୍ ଦେଖ, ଏଇଟା ଗ୍ୟାସ୍ ପୁଛି ପୁଛା ରେଡି ଅଛେ। ତାରପରେ ମୁଇଁ ମୋର୍ ଲାଇଟର୍ ମାନେ ଯୁଡ଼େ ଅଛେ, କାମ୍ ନାଇଁ ଦେବା, ମାଚିସ୍ ଜଲଉଛେ। ଦେଖ, ଇହାଦେ ଏଇଟା ମୁଇଁ ଗ୍ୟାସ୍‌କେ ଜଲେଇ ଦେଲି। ଆଉ ମୁଇଁ କାଣା କରମି ଯେ, ପହେଲା ଜୁହାର ଟିକେ କରିଦେସି ଗ୍ୟାସ୍‌କେ, କାଏଁ ଯେ ପହେଲା ମୁଇଁ ଅଗ୍ନି ଦେବତାକେ ଜୁହାର କରସି, କ୍ଷମା ପ୍ରାର୍ଥନା କରି କରି ଜାଣା ବି କରବାର୍ କଥା ନିଆ। ତାରପରେ ଦେମା, ଇହାଦେ ଦେମି ଏଥି ନୁନ୍। ନୁନ୍ ବି ଦେଲି ଯେ, ଆଗକେ ମୋର୍ ଭିଡ଼ିଓ ଦେଖୁଥ, ଆଉ ଆଗକେ ଦେଖୁଥିବ ବୋଲେ ଜାନିପାରବ ମୁଇଁ କାଣା ବନାମି ଯେ। ଆଉ ଯଦି ଯିଏ ଯିଏ ନାଇଁ କରବ ମୋର୍ ଭିଡ଼ିଓକେ ସବସ୍କ୍ରାଇବ୍, ଯାଇକରି ଜଲ୍ଦି କରି ସବସ୍କ୍ରାଇବ୍ କରିଦିଅ, ଆଉ ଭଲ୍ ଲାଗ୍ବା କି ଯେ ମତେ କହେବ, ଆଉ ମୁଇଁ ବନଉଛେ, ଆଗକେ ଦେଖ। ପାଏନ୍ ବୋଲେ ମୁଇଁ ଏଇଟା ପାଏନ୍‌କେ ଗରମ କରିଥିଲି, ନୁନ୍ ବି ଲଗେଇଥିଲି। ଆଉ ଦେଖ, ଏଇଟା ମୁଇଁ କେନ୍ତା କରି ବନାମି ଯେ, ଏଇଟା ଉପମା ବନାମି। ଏଇଟା ହେଲା ପାଏନ୍, ଆଉ ତାରପରେ ଏଇଟା ମୁଇଁ ସିମିଆକେ ଡାଲୁଛେ। ଇଟା ହେଲା ସିମିଆ, ଇଟା ବନାମି। ଆର୍ ଇ ଭିଡ଼ିଓଟା ଯିବା ମୋର୍ ମିନି ବ୍ଲଗ୍‌ରେ, ଆର୍ ଆପଣମାନେ ମିନି ବ୍ଲଗ୍‌କେ ଦେଖିବେ। ଆଉ ଯଦି ଭଲ୍ ଲାଗିଥିବ ବୋଲେ ମତେ ଟିକେ ସପୋର୍ଟ କରବେ, ଆର୍ ଆଗକେ ଟିକେ ବଢ଼ାବାର ଲାଗି ଚେଷ୍ଟା କରବେ। ଆଉ ବି ଅଛେ ମୋର୍ ଡେଲି ବ୍ଲଗ୍ ଚ୍ୟାନେଲ୍, ସେଥି ବି ମୁଇଁ ଛାଡ଼ମି, ସେଟା ବି ଦେଖସନ୍ ବୋଲେ ମୁଇଁ ତଲେ ଦେଇ ଦେଇଥିମି ମୋର୍ ଡିସ୍କ୍ରିପସନ୍‌ରେ ଲିଙ୍କ୍ ମିନି ବ୍ଲଗ୍‌ର, ଆପଣମାନେ ଦେଖ। ଏଇଟା ସିମିଆ ମୋର୍ ସିଝି ଗଲାନ, ଇହାଦେ ଏଇଟାକେ ଆଉ ଦେଖ, ଏଇଟା ରେଡି କରି ରଖିଛେଁ ଆଗରୁ ଛାନବା ଲାଗି। ଇହାଦେ ଆଉ ତାରପରେ ଏଇଟା ବନାମି ସିମିଆ ଉପମା। ଆଉ ଏଇ ଭିଡ଼ିଓ ଦୁଇଟା ମୋର୍ ଚ୍ୟାନେଲ୍‌ରେ ଯିବା, ଡେଲି ବ୍ଲଗ୍ ଚ୍ୟାନେଲ୍‌ରେ ବି ଯିବା, ଆର୍ ମିନି ବ୍ଲଗ୍‌ରେ ବି ଯିବା। ଆର୍ ଯିଏ ଯିଏ ମୋର୍ ଡେଲି ବ୍ଲଗ୍ ଚ୍ୟାନେଲ୍‌କେ ଦେଖୁଛନ୍, ସେମାନେ ମୋର୍ ଡେଲି ବ୍ଲଗ୍ ଚ୍ୟାନେଲ୍‌କେ ଯାଇକରି ଦେଖବେ ବେଲେ ମିନି ବ୍ଲଗ୍‌ର ଏଇଟା ଦେଇ ଦେଇଥିମି, ଲିଙ୍କ୍ ଦେଇ ଦେଇଥିମି ଡିସ୍କ୍ରିପସନ୍‌ରେ, ଯାଇକରି ଦେଖିପାରବେ। ଆଉ ଯଦି ଭଲ୍ ଲାଗ୍ବା ବେଲେ ମତେ ସପୋର୍ଟ କରବେ ଟିକେ, ଆଉ ଆପଣମାନଙ୍କର ସପୋର୍ଟ ଦରକାର ଅଛି, ଟିକେ ମତେ ସପୋର୍ଟ କରୁନ୍। ଆଉ ଏଇଟା ହଉଛେ ସୋରିଷ, ତାରପରେ ଦେମି, ବାବୁ, ଇ ବାବୁ, ଦେଖ, ଏଇଟା ଚିତରି ଯାଉଛେ ପୁରା ସୋରିଷ। ଆର୍ ଦେଖ, ଏଇଟା ମୁଇଁ ସିମିଆ ଉପମା ବନେଇ ବନେଇ ମୁଇଁ ନିଜେ ବନେଇ ଦଉଛେ। ଆର୍ ଦେଖ, ଏଇଟା ଦଉଛେ ପିଆଜ ଟିକେ ଦେମା, ତାରପରେ ଦେମି ଏଇଟା କଡ଼ିଆ ପତ୍ର, ଓଡ଼ିଆରେ ବସନ୍। ସିମିଆକେ ମୁଇଁ ସିଝେଇ କରି ରଖିଥିଲି ବଏଲ୍ କରିକି, ସେଟାକେ ଦେଇ ଦଉଛେ। ଆଣ୍ଠିଥି କବାଟ ଦେଖିଲେ ଏଟା ବହୁତ ଦରଜ ହଉଛି, ଏଟା ପୁରା ଘିଚି ଦେଲି ବୋଲେ ପୁରା ବ୍ଲଡ୍ ବହୁତ ବାହାରିଯିବ, ଛୁଇଁ ଗଲେ ପୁରା ଦରଜ ହଉଛି। ରୁଟି ଆର୍ କାଣା ଦେମି, ଆପଣମାନେ ଯଦି ଖାଏସନ୍ କି ନାଇଁ ଯେ ମତେ କମେଣ୍ଟ କରିକି ବତାବ। ଯଦି ଖାଏସ ବେଲେ ବନେଇକରି ଖାଏବ, ବହୁତ ବଢ଼ିଆ ଲାଗ୍ସି। ଆଉ କେଉଁନ୍ ଅଛେ ସେଜୱାନ ଚଟନି, ଆଉ ଇହାଦେ ଏଥି ଦେମି, ଇହାଦେ ଦଉଛେଁ ଏଇଟା ନମକ ଦଉଛେଁ, ତାରପରେ କମ୍ ଦେଇଛେଁ। ଆର୍ ଆପଣମାନେ ଯେତେ ନୁନ୍ ଖାଏସନ୍ ସେ ହିସାବେ ଦେବେ, ଆଉ ମୁଇଁ ଯେତ୍କି ଖାଏସି ମୁଇଁ ସେ ହିସାବେ ଦଉଛେଁ। ଆଉ ଇହାଦେ ଏଇଟା ହଲ୍ଦି ଦେମି, ଆର୍ ହଲ୍ଦି ମୋର୍ ସରିଯାଇଛେ, ବାହାର କଲେ ଦେଖିବି, ସବୁ ଯେତେ ଥିଲା ସବୁ ଡାଲି ଦେମି ଭଲ୍ କରି, ନାହେଲେ ହଲ୍ଦି ହଲ୍ଦି ବାସ୍ନା ହେସି। ଖାଏମୁ। ମୋର୍ ବଡ଼ ଛୁଆ ତ ଇଟା ନାଇଁ ଖାଇପାରେ, କାଏଁ ଯେ ହେସି ଯେ ମୁଇଁ ବି ନାଇଁ ଜାନେ। ବାକି ଆମେ ଦୁଇ ନାଇଁ ଛୁଆ ଖାଏସୁଁ, ମୋର୍ ସାନ୍ ଝିଅ ଆର୍ ମୁଇଁ ଖାଏସୁଁ। ଆଉ ସେ ବଡ଼ଟା ମୁଇଁ ଚଟନି ଦଉଛେଁ। ଆଉ ଇଟା ମତେ ଆକ୍ଚୁଆଲି ଏବେ ଭଲ୍ ଲାଗ୍ସି, ଆଗେ ମୁଇଁ ନାଇଁ ଖାଉଥିଲି, ପସନ୍ଦ ନାଇଁ କରୁଥିଲି। ସେ ଗୁରସ୍ ଯେନ୍ ଚିନି ଚୁନା ଦେଇକରି, ଅମୁଲ ପାଉଡର ପୁଡ଼ା ଦେଇକରି ବନାଲେ ମତେ ଭଲ୍ ଲାଗେ। ଆଉ ଏବେ ଯେ ମତେ ଏଇଟା ଭଲ୍ ନାଇଁ ଲାଗେ, ଏଇଟା ଭଲ୍ ଲାଗେ ମତେ ବହୁତ ବେଶୀ କରି। ଆଜି ମୋର୍ ଏଇଟା ହେଲା ସକାଲର ଭିଡ଼ିଓ ଏ, ରବିବାର ଦିନ ସକାଲର ଭିଡ଼ିଓ ଏ। ଆଉ ଫାଷ୍ଟରୁ ଏଇଟା ମୁଇଁ ଆରମ୍ଭ କରିଛେଁ ସିମିଆ ଉପମାରୁ। ଆର୍ ଆଜକେ ମୁଇଁ କାଣା ବନାମି କି ନାଇଁ ବନାମି ଯେ, ସେଟା ବି ଆପଣମାନକେ ଦେଖାମି। ଆଉ ଯଦି ନାଇଁ ବନେଇ ପାରଲି ବେଲେ ବି ମୋର୍ ସିମିଆ ଉପମାର ଭିଡ଼ିଓ ଦେଖବେ, ଆର୍ ଭଲ୍ ଲାଗବା ବେଲେ ଲାଇକ୍, ସେୟାର, କମେଣ୍ଟ କରବେ, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆର୍ ଆପଣଙ୍କ ଫ୍ୟାମିଲି ସାଙ୍ଗେ ବି ସେୟାର କରିଦେବେ, ମତେ ଟିକେ ସପୋର୍ଟ ଦରକାର, ସପୋର୍ଟ କରବାର ଲାଗି। ଆଉ ଯଦି ମୋର୍ ଭିଡ଼ିଓ ଭଲ୍ ନାଇଁ ଲାଗବା ବେଲେ ବି ମତେ ସେଟା କହିବେ, ମୁଇଁ ଆଉଥରେ ଭଲ୍ କରି ବନାମି। ଆଉ ଏଇଟା ମୋର୍ ଭିଡ଼ିଓ ଆଜି ଏଇଟା ଥିଲା, ଆଉ ଏତିକି ଶେଷ କରୁଛି ମୋର୍ ଭିଡ଼ିଓ। ଖାଇଛେଁ, ଆର୍ ଦେଖ।